ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ମୁଇଁ ଆଜି ପାସ୍ତା କେନ୍ତା ବନାସି ଦେଖଉଛେ। ଇଟା ପାସ୍ତା ବାହାର କରିଛେ, ଆଉ ଭଲକି ରଗଡ଼ି ରଗଡ଼ି ପୁରା ପାଣି ଥି 10-15 ମିନିଟ୍ ଯାକେ ଭଲକି ଧୁଇ ଦେସି ମୁଇଁ ହେଟାକେ। ଟିକେ ବତୁରେଇସି, ପାଣି ଥି ନାଇଁ ବତୁରାଏ, କିନ୍ତୁ ରଗଡ଼ି ରଗଡ଼ି ପୁରା ଧୁଇ ଦେସି ପୁରା। ତାପରେ ଇଟା ଦେଖୁନ୍, ଯେତ୍କି ପାସ୍ତା ବାହାର କରିଛେ, ହେତ୍କି ପନିପରିବା ବାହାର କରିଛେ। ଫୁଲକୁବି ଦେଇଛେ, ମଟର ଦେଇଛେ, ପିଆଜ ଶାଗର ତଳଟା ପୁରା ଚେର ଟାଇପ୍‌ର ଯେନ୍ଟା ଥିସି, ସେଟା ଦେଇଛେ। ଯାହା ଯାହା ଦେଇଛେ ଦେଖାଲି ତ, ସବୁ ହେନ୍ତାକି ଦେଇଛେ। ଯାହା ଯାହା ପନିପରିବା ଥିସି, ସବୁ ଟିକେ ଟିକେ ଦେଇଦେସି। ପାସ୍ତାଟା କାଣା କି ଦେହର୍ ଲାଗି ଭଲ୍ ନାଇଁ, ହେଲେ ଆମେ ପାଟି ସ୍ୱାଦ ଖାଉଛୁଁ, ହେଥିର୍ଲାଗି ବୋଲି ତାର୍ ସାଙ୍ଗେ ଆଉ ଟିକେ ଯେନ୍ତା ଦେହକେ କ୍ଷତି ନାଇଁ କର୍ବା, ହେଥିର୍ଲାଗି ପନିପରିବାଟା ମୁଇଁ ସମାନ କରି ଦେଇଦେସି ପୁରା। ଆଉ ସସ୍, କେନ୍ସି ସସ୍ ନାଇଁ ଦିଏଁ ଦେଖୁନ୍, ବିନା ସସ୍ ଦେଇକରି କରସି। ପାସ୍ତା ମସଲା ଦେସି, କିନ୍ତୁ ବହୁତ କମ୍ ଦେସି। କେନ୍ତା କରୁଛେଁ ଦେଖୁନ୍। ଏଇଟା ତେଲ ଦେଇଦେଲି, ଟିକେ ଭାଜି ହେଲା ବାଗି ତେଲଟା ଦେସି। ଆଉ ଏଇଟା ସବୁକେ ଦେଖୁନ୍, ଫୁଲକୁବିକେ ଆଘ କରି ଦେଇଦେଲି। ଫୁଲକୁବି ଟିକେ ଭାଜି ହେଇଗଲେ ତାପରେ ବିନ୍ସ, ଦେଖୁନ୍, ଏଇଟା ବିନ୍ସ ଦେଇଛେ। ଟିକେ ବେଶୀ ବେଶୀ ନାଇଁ ଭାଜେ କେନ୍ସିଟା, ଅତି ଭାଜି ଦେଲେ ବି କିଛି ଲାଭ ନାଇଁନ। ବେଶୀ ନାଇଁ ଭାଜେ, ଖାଲି ଟିକେ ଟିକେ ଭାଜ୍ମି। ଆଉ ତାପରେ ଇଛେନ୍ ସବୁ ପନିପରିବା ଦେଇଦେମି। ଦେଖୁନ୍, ପିଆଜ ଶାଗ ଯେନ୍ ଅଛେ, ଏଟା ମିର୍ଚା ଯୁଡ଼େ। ମିର୍ଚା କାଇଁ ଦେଇଛେ? ପାତଲ୍ଘଣ୍ଟା ସସ୍ ଆଉ ମିର୍ଚା ସସ୍ ସମସ୍ତେ ଦେସନ୍, କିନ୍ତୁ ମୁଇଁ ନାଇଁ ଦେଇ କିଛି। ଆଉ ସବୁ ପାତଲ୍ଘଣ୍ଟା ହେଥିର୍ଲାଗି ଅଧିକା ଦେଇଛେ, ଆଉ ସବୁ ଦେଇଛେ। ଆଉ ଯେ ସସ୍‌ର ଟିକେ ତାର୍ ଇଏ ଆଣବାର୍ ଲାଗି ଚାହେଁବେ, ହେଲେ ହେଥି ଚିନି ଟିକେ ଦେବେ। ମୁଇଁ ଚିନି ନାଇଁ ଦେଇ, ତାଙ୍କର ସୁଗର ଅଛେ, ହେନ୍ତି ମଇଦା ଜିନିଷ, ଯେତ୍କି ଲୁଣ ଲାଗ୍ବା ଖାଲି ଦେଇଦେଲି। ଆଉ କେନ୍ସି ସସ୍ ନାଇଁ ଦେଇ ଦେଖୁନ୍, କିନ୍ତୁ ପୁରା ସସ୍ ଦେଲେ ଯେନ୍ତା ଭଲ୍ ଲାଗ୍ସି, ହେନ୍ତା ପୁରା ଭଲ୍ ଲାଗ୍ବା ଏନ୍ତାକି ଖାଇଲେ ବି। ଦେଖୁନ୍ ଇଟା। ଆଉ ସବୁକେ ଢାପି ଦେଲେ ଯେ ପାତଲ୍ଘଣ୍ଟା ତ ଆଜିକାଲି ସାଙ୍ଗେ ସାଙ୍ଗେ ବିଲି ଯାଏସି, ବିଲି ଗଲା ସାଙ୍ଗେ ସାଙ୍ଗେ। ଆଉ ହେତେବେଳେ ପାସ୍ତା ମସଲାଟା, ଏଟା ଯୁଡ଼େ ପାକେଟ୍ ଦେବାର୍ କଥା ଏତ୍କିକେ, କିନ୍ତୁ ମୁଇଁ ଗୁଟେ ପାକେଟ୍ ଦେଇଛେ। ବେଶୀ ମସଲାଟା ବି ଭଲ୍ ନାଇଁ, ପ୍ୟାକେଟ୍ ଜିନିଷ କେନ୍ସିଟା ଭଲ୍ ନୁହେଁ। ଆମେ ଖାଉଛୁଁ, ଆମର୍ ଅଭ୍ୟାସ୍ ହେଇଯାଇଛେ ବୋଲି ଖାଉଛୁଁ, କିନ୍ତୁ ନାଇଁ ଖାଇବାର୍ କଥା। ଦେଖୁନ୍, ଏଟା ପାସ୍ତାଟା ବି ସିଝି ଯାଇଛେ, ଢାପିକି ରଖି ଦେଇଥିଲି, ଏଟା ଦେଇଦେଲି। ଦେଇକିରି ମିଶେଇଦେଲି, ସବୁକେ ମିଶେଇଦେମି, ହେଲେ ହେଲା ମୋର୍ ପାସ୍ତା। ଆପଣମାନେ ଏନ୍ତା କରି ଟିକେ ଥରେ ଖାଇ ଦେଖୁନ୍, କେନ୍ତା ଲାଗୁଛେ ଯେ କହେବେ। ଏନ୍ତା କରି ଖାଇଲେ ଆଉ ସସ୍ ଦେଇକରି ଖାଇବାର୍ ଲାଗି ଆପଣମାନଙ୍କୁ ଇଚ୍ଛା ନାଇଁ ଲାଗେ। ଇଆଡ଼େ ଦେହ ବି ସୁସ୍ଥ ରହିବ, ଆଉ ମନ୍ଟା ବି, ସବୁ ଜିନିଷ ତ ଖାଇବାର୍ ଲାଗି ଇଚ୍ଛା ଲାଗୁଛେ ବେଲେ ଦୁହି ଆଡ଼ୁ କାମ ଦେବା। ମୋର୍ ହିସାବେ ହେଟା, ହେଥିଲାଗି ମୁଇଁ ଏନ୍ତା କରସି। ଆପଣମାନେ ଥରେ।